ଯେ ନାଲା ବୋ। ହଁ, ତମକେ କହୁନି ଯେ ତୁମେ ଧୀରେ କାଏଁ ପାଏନ୍ ଦେବ? କେତେବେଳେ କେନ୍ ଯାଇଥିଲ ଲୋ? ଘରେ ତ ଅଛେ ରେ ନାନୀ। ମା, କେତେବେଳେ ହେଲା ଘରେ ଅଛନ ତ? ଘରେ ତ ଅଛେ ରେ ଭାଇ। ଯେତେବେଳେ ଗାଁ ପିଲାମାନେ ଆଇଲେ ଗୋ ମା, ଦେଖିଲେ, ସେ ପିଲାମାନଙ୍କ ସାଙ୍ଗେ ସାଙ୍ଗେ ସବୁବେଳେ କଥା। ମତେ ଲାଜ ନାଇଁ। ହଏ, ସେ ବେଟି। ଏ, ମତେ କାଁ କରି ଡାକୁଛ ଦେଖ। ଏ ବୋହୁ। କାଁ କରୁଛ? ତୁମେ କଥା ଜାଣୁଛ? କାଁ କର ନାନୀ? କାଁ କର ରେ, କହ ତ। ଏ ବୋହୁ। କାଁ ହେଲା? ନା, ଆମ ଘରକେ ନା, ହଁ। ଆମ ଦାଦା ଆସିଛେ। ଏ ମାଗୋ, ତୁମର ଦାଦା ଆଇଲେ ଯେ ମୋର କାଁ ଛିଡ଼ି ଗଲା, ପୁଡ଼ି ଗଲା, ଉଦରି ଗଲା, ଫାଟି ଗଲା, ଢସକି ଗଲା, ଅଙ୍କଲା ଚଙ୍କଲା ରେ ବାଇରି। ହଁ। ତୁମର ଦାଦା ଆଇଲେ ଯେ ଥିର୍ ପାନି ଟିକେ ଦିନି ପାରଲ ଯେ ମତେ ଡାକୁଛ। ନାଇଁ ଖାଏ ବୋଇଲେ। ତୁମର ହାତଟା ନି ଖାନ୍? ହଏ। ମା, ହେତ୍କି ଦିନ ମୁଇଁ ତୁମର ଘରକେ ଖଟି ନି ଆସିତେ, ତୁମର ହାତଟା ଖାଉଥିଲେ କି ନି? ଏ, ହେଟା ମୋର ଏଇ ରାନ୍ଧି ରାନ୍ଧି ଦଉଥିଲା ଯେ ଆମେ ଦି ଭାଇ ଭଉଣୀ ଖାଉଥିଲୁ। ହଁ। ହଁ। ହେ ନାନୀ। ବୋଇଲେ, ଆଗୋ ଦାଦା, ତୋର ମେଜି କାଁ ବୋଲୁଛେ ଜାନିଛୁ? କାଁ ବୋଲୁଛେ? ନାଲୋ ବୋ, ମତେ ଦାଦା ଆସିଛନ୍ ବୋଲିକରି କହେଲି ଯେ କାଁ ବୋଲୁଛନ୍ ଜାନିଛ? ହଁ। ନାଲୋ ନାନୀ, ଇ ତୁମର ଦାଦା ଆଇଲେ ଯେ କା ମୋର୍ ଚିରି ହେଲା, ତୁମର ଦାଦା ଆଇଲେ ଯେ କା ମୋର୍ ଫାରି ହେଲା, ତୁମର ଦାଦା ଆଇଲେ ଯେ କା ମୋର୍ ଭୁସ୍କୁଲି ଗଲା, ତୁମର ଦାଦା ଆଇଲେ ଯେ କା ମୋର୍ ଚକ୍ ହେଲା, ତୁମର ଦାଦା ଆଇଲେ ଯେ କା ମୋର୍ ପକ୍ ହେଲା, ତୁମର ଦାଦା ଆଇଲେ ଯେ କା ମୋର୍ ଟନଟନ ହେଲା, ହଦି ହେଲା, ମିଠା ହେଲା, ଧନିଆ ହେଲା, ଏତେ ଏତେ କଥା କହୁଛନ୍। ବହୁତ ଥରେ ସଇଲା ଲୋକ ବଡ଼। ଯା, ଯା, ଡାକି ଆନବୁ, ଯା। ସତେ ଗୋ? ହଁ, ମୋର୍ ଦାଦା। ଏ ବୋହୁ, ଚାଲ ପରେ ମୋର୍ ଦାଦା ଡାକୁଛନ୍। ତୁମର ଦାଦା ଆଇଛନ୍? ହଇଲ। ଚାଲ ଯିମା ଥିନେ ଦେଖି ଯିମା, ଆସ। ଚାଲ ଲୋ। ଆସ। ଇଟା ତୁମର ଦାଦା? ଏ ମା ଗୋ, ଇଟା ତୁମର ଦାଦା କେରେ ବାଇରି? ହଇଲ। ନାଇଁ ତ, ମୋର୍ ଆଖିକେ ତୁମର ଦାଦା ବାଗର୍ ନି ଲାଗବା। ଏ ମା, ମନିତା, ତୋର ମା ଅଛେ କେ ପୁତା? ମା, ହେମେ ଛା ଦେଖୁଛ କି ନି ମୋର୍ ଦାଦା? ଏ ନାନୀ, ମତେ ବିଶ୍ୱାସ ନି ଲାଗବାର ତ, ସେ ଟିଟଲାଗଡ଼ିଆ ବୁଢ଼ାର ମୁହଁ ଏନ୍ତା ଦିଶୁଛନ୍ ମୋର୍ ଆଖିଥି। ଇଟା ତ ଦିବା କାର ନାଇଁ ଛେ କା, ଦିବା କାର। ଏ, ଇଟା ସେ ବୁଢ଼ୀ ରଙ୍ଗ ମନ୍ଦାକିନୀ ବୋଲି ତୋକେ ନାଇଁ ସେ। କିଏ ସେ? ମୋର୍ ଦାଦା ଏ। ସତେ? ହଏ, ହଏ, ବଡ଼ ମେଛା। ଯେ ଗୁଟେ କଥା ରେ ନାନୀ। କାଇଁ କଥା ଲୋ? ଇ ପୁଆଲ ଘରେ ମୋର୍ ଜୁଏ ଲାଗିଗଲା। ଇ ପୁଆଲ ଘରେ ମୋର୍ ଜୁଏ ଲାଗିଗଲା ଗୋ ଏ ପିଲା। ଇ ମୋର୍ ମନ ଭିତରେ ଚଡ଼କ ବାଜିଲା। ଆଗୋ ମୁନୁଷ ପିଲାକେ ମୁନୁଷ ପିଲା ନି ବଲମୁ ଯେ କାଁ ରଙ୍ଗ ବଲମୁ? ତମର କେଶ ବାଲା କାଁ କଲ ଗୋ? ତମକେ କେନ୍ତା ମାଝି ଲୋକକେ ମାଝି ବୋଇଲେ ବାତସି। ଆର୍ ପୁଆଲ ଘରେ ମୋର୍ ଜୁଏ ଲାଗିଗଲା। ହଳିଆର ସରସ ଲାଗାର କୁଟୁମ। ପୁଆଲ ଘରେ ମୋର୍ ଜୁଏ ଲାଗିଗଲା ଗୋ ଏ ପିଲା, ମନ ଭିତରେ ଚଡ଼କ ବାଜିଲା। ଏ ପୁଆଲ ଘରେ ମୋର୍ ଜୁଏ ଲାଗିଗଲା। ଏ ପୁଆଲ ଘରେ ମୋର୍ ଜୁଏ ଲାଗିଗଲା। ଏ ପୁଆଲ ଘରେ ମୋର୍ ଜୁଏ ଲାଗିଗଲା ଗୋ ଏ ପିଲା, ମନ ଭିତରେ ଚଡ଼କ ବାଜିଲା, ମୋର୍ ମନ ଭିତରେ ଚଡ଼କ ବାଜିଲା। ଯା ରେ ଜୀବନ, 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 ଯା ରେ ଜୀବନ। ଓ ବା। ମା, କାଁ ହେଲା ଗୋ? କେନ୍ ଆଡୁ ଜୀବନ ଯାଉଛେ? କୁକୁର ହିସଲେ। ମା ଗୋ, ହେତ୍କି ଦିନୁ ଅଗଷ୍ଟ ନୁ ଆଇଲେ, ମୋର୍ ସାଙ୍ଗେ ଯେ କଥା ନାଇଁ କି ବାର୍ତ୍ତା ନାଇଁ। କିଛି ନାଇଁ। ଇ ତାକର ବୁହେନ କେ ଦେଖ ତ କେତେ ଲାଡ଼ କରୁଛନ୍ ଯେ। ଲାଡ଼ ଗେଲ। ଆଗୋ ମାମା, ଇ ମେଜି ବଡ଼ା ହେଇଥିଲା, ଆଗୋ ତା ସେଲଫି କରୁନ। ହଁ, ନଉଥା ସେଲଫି। ଇ ତ ଖାଲି ସେଲଫି ନଉଥା। ଖାଲି ସେଲଫି ହଉଛେ ନ। ଏ ସେଲଫି ବାଲି। ଆଗୋ କାହାର ଶାପରେ ତୁମେ ନପୁଂସକ ହେଲ? ଏହି କଥା ଗୋଟି ମତେ କହ ଗଲାର ହାର। ଆଗୋ ଶୁନ ତ, ଶୁନ, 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 ରହ। ମାଗୋ, ଯେନ୍ ଦିନୁ ମତେ ବିହା ହେଲେ, ଘର ବୋଲି ଦିନେ ବି ନି ରହେଲେ। ଦିନେ ବି ନି ରହେଲେ। ସବୁବେଲେ ଗାଏ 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 ହେଲେ ଗଗଷ୍ଟନେ ବସା ଧରଲେ। ଇ ଘରର୍ ତେଲ୍ ଜାନଲେ ନେଇ, ନୁନ୍ ଜାନଲେ ନେଇ, ସାବୁନ୍ ଜାନଲେ ନେଇ, ଅତର୍ ଜାନଲେ ନେଇ। ହଏ। ଇ ଚେହେରା ଥିଲେ କାଏଁତି ଲାଗ୍ସି, ସୁନ୍ଦର୍ ଥିଲେ କାଏଁତି ଲାଗ୍ସି, ଅଁ କରସି କେଁ, ଚଁ କରସି କେଁ, ଉଠ୍ ବଏଲେ ଯେ ଉଠନି, କୁଣା ଭଙ୍ଗା ଯେ ଚୁଟନି, ମୁଇଁ ଏନ୍ତାଟାକେ ମୁନୁଷ୍ ବଲସି? ନାଇଁ। ମା, କାଏଁ କଥା ଲାଗି ମୋର୍ ଜୀବନକେ ବରବାଦ କଲ? ମତେ କାଏଁ କରି ବିହା ହେଲ ତୁମେ? ପିଲା ଛୁଆ କାଁ କରବୁ ରେ? ଅନଲାଇନ କରିଛେ। ହଁ, ଅନଲାଇନ। ଅନଲାଇନ କଲେ କାଁ ହେଲା? ତୋର୍ ବୁଆର୍ ଦିନେ ହେଟା ପେଣ୍ଟ କି ସାର୍ଟ ଯେ ତୋର୍ ବୁଆର୍ ଦିନେ ଅନଲାଇନ ଥି ମଗାଲେ ଆଏବା କେଁ? ଯେଟା ନକଲିଟା ହଉଛେ ନେ ଗୋ ମାମୁ, ଝିଲଝିଲାଟା। କେବେ ବି ନି କେଁ, ଦୁକାନେ ପଛେ ଯିବୁ ଆର୍ ଘିନବୁ, ଆରେ ଅନଲାଇନ କପଡ଼ା ଲତା ମଗାବୁ ନି। ହେଟା ସବୁ ବେକାର ରଦି ମାଲ ମାନେ ଆନି ଦଉଛନ୍। ଯେ ମୁଇଁ ରଦି ମାଲ ହୋଇଟା। ହଁ ତ? ରଦି ମାଲ। ତ? ଏ ରାନୀ, ତୁ ମୋର୍ ଦଦାର୍ କଥା କାଏଁ ବୋଲି କହେମି? କାଏଁ ହେଲା ଯେ ଲୋ? ଗଗଷ୍ଟନୁ 6 ମାସ ବର୍ଷେକେ ଘାଏ ଆଏସନ୍, ଦୁଃଖର୍ ସୁଖର୍ କଥା ପଦେ ହେମି ବଲସିଁ ଯେ। ଖାଏସନ୍ କିନି ଛିଡ଼ା ପଟା ଧରସନ୍ ଆରେ ପହରି ଗୁଡ଼ିକେ ଶୁଇ ଯାଏସନ୍। ଏଟା ପହରି ମିଟିଂ ଥିଲା ରେ ମାଇଜି। ଏନ୍ତା ମୁନୁଷକେ ରଙ୍ଗ ନି ବଲମି ଯେ, ମାଏପର୍ ଗଛର୍ ଯେ ମଦାଙ୍ଗ, କୁସ୍ରର୍ ଯେ ଅଗି, ଧାନର୍ ଯେ ପଲ୍, ଗୁଢ଼ିର୍ ଭିତରେ ଯେ ରେଙ୍ଗଟା, ତାସର୍ ଭିତରେ ଯେ ଜୁକୁଡ଼, ତୁମର ଏନ୍ତା ମୁନୁଷକେ ଜାନି କି ଆମର ଢୋଲ ମର୍ଦଲକେ ଜାନି। ଆଗୋ ଦାଦା, ଇଟା ତ ରଙ୍ଗଟା କେଁ ଗୋ? ନାଇଁ ସେ, ଏ ତୋର ବୋଉ ଠକୁଛେ। ଆଗୋ କାହାର ଚାପରେ ତୁମେ ନପୁଂସକ ହେଲ, ଏହି କଥା ଗୋଟି ମତେ କହ ଗୋ ଲାଲହାର। ହେ କାହାର ଚାପରେ ତୁମେ ନପୁଂସକ ହେଲ, ଏହି କଥା ଗୋଟି ମତେ କହ ଗୋ ଲାଲହାର। ଗୀତେ କହେ ଜୟଦେବ ପିଲା ଗୋ, ଏ ପିଲା ମନ ଭିତରେ ଚଡ଼କ ବାଜିଲା। ଏ ପୁଆଲ ଘରେ ମୋର୍ ଜୁଏ ଲାଗିଗଲା, ହେ ପୁଆଲ ଘରେ ମୋର୍ ଜୁଏ ଲାଗିଗଲା ଗୋ, ଏ ପିଲା ମନ ଭିତରେ ଚଡ଼କ ବାଜିଲା, ମୋର୍ ମନ ଭିତରେ ଚଡ଼କ ବାଜିଲା। ହେ ନାନୀ। ସୁନ୍ଦରୀ। ମାଇ, ମାଇଝି ଟୁକେଲ ମାନେ ବି ଢୋଲ ବଜଉଛନ୍ କେଁ ଗୋ ଏବେ? କାଏଁ ଲୋକ୍ ସେ? ହେ ନାନୀ। ଯେ ଗୁଟେ କଥା। କାଏଁ କଥା ଲୋ? ତୁମର ଦାଦା ମତେ କାଏଁ କରି ବିହା ହେଲେ, ତୁମର ଦାଦା ତ ରଙ୍ଗଟା ବାଦାମ ବୁଡୁ କଥଲି ଉଡୁ। ଘରେ ରହ ବଲେ କୁମାରୀକେ ଯାଇକରି ବସା ଧରୁଛ, ବାଇଗଣ ପାତର ଘଣ୍ଟା ଜୁଗୁଛ। ଏ ରଙ୍ଗ, ଏ ରଙ୍ଗ ଟଙ୍ଗିଆ ହଜାଲୁ। ଏ ରଙ୍ଗ। ମା ଗୋ, ରଙ୍ଗକେ ରଙ୍ଗ ବୋଇଲେ କାଏଁ ଲାଜ ଅଛେ? ଯ ତୋର ଷ୍ଟେବଲାଇଜର ଆନ। ଏ ମତେ ରଙ୍ଗ ବୋଲି କହୁଅଛୁ, ଇଜ୍ଜତ ମହତ ସାରୁଅଛୁ। ମା, ରଙ୍ଗ ଲୋକେ ରଙ୍ଗ ବୋଇଲେ କେ ଲାଜ ଲାଗୁଛେ କା? ହେଁ? ଦେଖ ରେ ଭାଇ, ନାତି ନତରା ଦେଖଲା ପିଲାକେ ଦେଖ ତ। ବୁଢ଼ାକେ, ବୁଢ଼ାକେ। ଆରେ ମତେ ରଙ୍ଗ ବୋଲି କହୁଅଛୁ, ଇଜ୍ଜତ ମହତ ସାରୁଅଛୁ। ମୁଇଁ କରିଅଛେ ତୋତେ ଶାଦି। ବିହା ହେଲେ କାନ୍ତି ଲାଗବା, ବିହା ହେଲେ କାନ୍ତି ଲାଗବା। ଏନ୍ତା କଥା ଥି ଗୋ ରାଧା ଗୁରି। କେନ୍ଦୁ ମେରା ଦେମି ଲଦି ମୋର୍ ମେହେଜି। ତୋର୍ ମା ବୁଆ ଘର୍ ଯିବୁ ଭାଗି ମୋର୍ ମେହେଜି। ତୋର୍ ମା ବୁଆ ଘର୍ ଯିବୁ ଭାଗି। ହେ। ମୋର୍ ଗାଡ଼ି ଅଛେ, ଯିବୁ। ଇ ମୁନୁଷ ଏକା ଏନ୍ତା କରୁଛେ, ଇ ମୁନୁଷ। ଏନ୍ତା କରୁଛେ। ଏ ମତେ ରଙ୍ଗ ବୋଲି କହୁଅଛୁ, ଇଜ୍ଜତ ମହତ ସାରୁଅଛୁ। ଏ ମତେ ରଙ୍ଗ ବୋଲି କହୁଅଛୁ, ଇଜ୍ଜତ ମହତ ସାରୁଅଛୁ। ହରି ବୋଲ, ରସୋ ରସୋ ଲାଗରେ କଟୋ। ମୁଇଁ କରିଅଛେ ତୋତେ ଶାଦି। ହେନ୍ତା କଥା ଥି ଗୋ ରାଧା ଗୁରି କେନ୍ଦୁଲେ ରାଧେ ମିଲନି। ମୋର ମେହେଜି, ତୋର ମା ବୁଆ ଘର ଯିବୁ ଭାଗି, ମୋର ମେହେଜି, ତୋର ମା ବୁଆ ଘର ଯିବୁ ଭାଗି। ଖୁସିରେ କାଁ ହଉଛ ରେ? ଆରେ ତୋର ଲାଗି ରାଧା ଗା ମୋର ଅଛେ ଜୀବନ। ହେତ୍କି ଭଲ ପାଉଥିବାର ଲୋକ ହେ, ଗଗଷ୍ଟନେ ବସା ଧର ତ ବାଇଗନ ବାରି। ଆଇ ଲୋକ ଲୋକ। ଗଗଷ୍ଟନେ ବସା ଧର। ମା, ଆଇ ଲଫର ଲଫର ବେଲେ କାଣା ଗୋ ଦାଦା? ମୁଇଁ କାଁ ଜାନିଛେ ମା? ମାର ଆଇ ଲଫର। ତୋର ଲାଗି ରାଧା ଗା ମୋର ଅଛେ ଜୀବନ। ଇ ଦେହ ମୁଡ଼ିକେ ସାଜି କରି କରୁଛୁ ଫେସନ, ଇ କରୁଛୁ ଫେସନ। ତୋର ଲାଗି ରାଧା ଗା ମୋର ଅଛେ ଜୀବନ। ଦେହ ମୁଡ଼ିକେ ସାଜି କରି କରସୁ ଫେସନ, ଜାନେ କରସୁ ଫେସନ। ଏ ଗାଏ ଦାମୁର ଚୋର ଥିଲି, ସୁଖେ ଦିନ କାଟୁଥିଲି। ମୁଇଁ ଗାଏ ଦାମୁର ଚୋର ଥିଲି, ସୁଖେ ଦିନ କାଟୁଥିଲି। ଦିନ ଯାଉଥିଲା ମୋର ତ ବିତି, ଦିନ ଯାଉଥିଲା ମୋର ତ ବିତି। ହେନ୍ତା କଥା ଥି ଗୋ ରାଧା ଗୁରି କେନ୍ଦୁ ମେ ରାଧେ ମିଲତି। ମୋର ମାଝି, ତୋର ମା ବୁଆ ଘର ଯିବୁ ଭାଗି, ମୋର ମାଝି, ତୋର ମା ବୁଆ ଘର ଯିବୁ ଭାଗି। ଇଟା ନପୁଂସକ ହେଲା। ନପୁଂସକ। ଆଗୋ, ଇଟା ତୋର ଉପର ନପୁଂସକ କହିଲୁ କି ତୋର ଗୋଡ଼ ନପୁଂସକ କହିଲୁ? ହଁ, ଠିକ ତ କହିଛୁ। ହଁ? ଇଟା ନାଇଁ ହେଇପାରେ, ନାଇଁ ହେବାର ବୋଲଛନ୍ ମୋର ବୋହୁ। ଏ ବୋଲଛ? ହଏ। କାମ ନି ଦିଏ। ସତେ? ନାଇଁ। ହେ ମୋହନ ମାଝି ଲେଖି ନେଇ ଦେଇଛି କେତକ ରଙ୍ଗ ବୋଲି କରି। ହଁ, ହଁ। ହେ ଭାତା ପଇସା ପାଉଛୁ ଯେ। ହଁ। ହେଟା କହ। ସତ୍ୟ ଯୁଗେ ଥିଲି ମୁଁ ମନୁ ଋଷି, ପୂର୍ବ ଗଙ୍ଗା କୂଲେ ମିଳିଲୁ ଆସି, ଯେ ନୀଳ ସେନୀଙ୍କୁ ଦକ୍ଷିଣ ହୋଇ କାମାତୁର ବ୍ରହ୍ମାଙ୍କର କୁମର। ମୋର ଅଙ୍ଗେ ପୀଡ଼ିଲା ମଦନ ଚନ୍ଦ୍ରସେନା, ଶାପେ ନପୁଂସକ ସିନା। ଇନ୍ଦୁ ସେନଙ୍କ ଗୋପାଳଙ୍କ ଗୃହରେ ଚନ୍ଦ୍ରସେନା ନାମ ହେଲା, ଦ୍ୱାପରେ ନୀଳ ସେନୀ ରାଧା। ସଜନୀ ଗୋ, ମତେ କେତେ କରାଉ ଶରଧା। ଯଦି ତୁମ ମନେ ବିଶ୍ୱାସ ନାହିଁ, ଭାରତ ପଟଳ ଦେଖିବ ଯାଇ, ଆବର ଦେଖିବ ରତ୍ନାବଳୀ ଗୀତା। ନଙ୍ଗଲ ସିଂହଙ୍କର ଲେଖା, ନଙ୍ଗଲ ସିଂହଙ୍କର ଲେଖା ପ୍ରାଣ ସହି। ସଭାରେ ମୁଇଁ ଦେଲି କହି, ସଭାରେ ମୁଇଁ ଦେଲି କହି ପ୍ରାଣ ସହି। ହେଲା।